ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଦେଖନ୍ ଆମର୍ ସାଇ ବାବାକେ। ଇଟା ମୁଇଁ ଯେନ୍ ଘର ଆଣ୍ଟି ଯାଇଥିଲେ ଶିରିଡ଼ି ନାଇଁ, ତାଙ୍କୁ କହିଥିଲି ତ ସାଇ ମୂର୍ତ୍ତିଟେ ଆଣିଦେବ ବୋଲି, ତ ଇଟା ଆଣି ଦେଇଛନ୍ ମତେ। ଜଷ୍ଟ ଇଟା ଇଛନକା ନେଇକି ଇଟା ଆସଲି ତାଙ୍କର ଘରୁ। ଏ ବାବା, ନମ କରିଦେ ତ ପୁଅ। ହେଇ ଦେ, ମୁଡ଼ିଆଟେ ମାରିଦେ। ଏବା ଡୁଙ୍ଗୁଛେ ମୋର୍ ପୁଅ। ମୁଡ଼ିଆଟେ ମାରିଦେ ବେଟା ବାବାକେ। ବାବାକେ ମୁଡ଼ିଆଟେ ମାରିଦେ। ତ ଇଟା ପୂଜା କରିଦେବି ମୁଇଁ। ଆଜି ତ ନାଇଁ କରା, ଆଜି ଗାଧି ସାରିନ। ଇଟା ମୁକୁଟଟେ ବି ଆନି ଦେଇଛନ୍ ଦେ। ୱାଓ, କେନ୍ତା ସୁନ୍ଦର ଦିଶବା ଦେଖ। ବଢ଼ିଆ ଦିଶେ ନା? ତ ମୋର୍ କେତେ ସ୍ୱପ୍ନ ଥିଲା ପୁରା କି ଶିରିଡ଼ିରୁ ସାଇ ମୂର୍ତ୍ତିଟେ ଆନବି ବୋଲି, ତ ମୋର୍ ଆଶା ପୁରା ହେଇଛେ। ଶିରିଡ଼ିରୁ ଆନି ଦେଇଛନ୍ ଇଟା। କେନ୍ତି ଗଲେ ଆଉ ମୁଇଁ କହିଲି ଯେ ଆନି ଦେଇଛନ୍, ହ୍ୱାଇଟ୍‌ଟା ହିଁ ଆନି ଦେଇଛନ୍, ବହୁତ ବଢ଼ିଆ ହେଇଛେ ପୁରା। ଓଜନଟା ପୁରା ମାନେ ଇଏର ପୁରା ଚିନାମା ଇଏର ପଥର ମାର୍ବଲର ପୁରା, କେତେ ଓଜନ କରୁଛେ ପୁରା। ତ ନୂଆ ବର୍ଷରେ ଆମ ଘରକେ ତ ବାବା ଆସଲେ, ବହୁତ ଖୁସି ଲାଗୁଛେ। ନାଇଁ କରୁ ପୁଅ, ଫାଟି ଯିବା। ତ ଇଛେନକା ଏଟା ଆସଲେ ତ ବୋଇଲେ ଚାଲନ୍ ଧରି ଆସ ବୋଇଲେ ଏଟା ଯାଇଥିଲି। ଏଟା ତାକର ମାଲଟା ଦେଖ। ଆମର ବାବୁ ନା ହଉଛେ ସାଇ ସ୍ୱରୂପ, ଏଟା ହଉଛନ୍ ଆମର ସାଇ ବାବା। ବାବୁ, ତୋ ନା କାଣା? ସାଇ ସ୍ୱରୂପ ନା? ସାଇ ସ୍ୱରୂପ। ଆମର ବାବୁ ଗୁରୁବାର ଦିନ ଜନ୍ମ ହେଇଥିଲା ତ, ହେଥିପାଇଁ ତାର ନାଁ ଦେଇଛେ ଆମେ ସାଇ ସ୍ୱରୂପ। ଆନ୍ ରଖିଦେମା, ଆନ୍ ରଖିଦେମା, ବାବାକେ କାଲକି ପୂଜା କର୍ମା ବେଟା। କାଲକି ବାବାକେ ପୂଜା କର୍ମା, ଚାଲ୍। ରଖିଦେମା, ଆନ୍ କାଲକି ବାବାକେ ପୂଜା କର୍ମା, ଦେ। ରଖିଦେମା। ଇଟା ବି ଠିକ୍ ଅଛେ। ତାକର ଇଏଟା ବସ୍ତ୍ରଟା ଇଟା, ମୁକୁଟଟେ ବି ଅଛେ ଆଉ ତାକର ଇଏ ମୁକୁଟଟା ବାକି ମାନବାକେ ପଡ଼ବା, ବଢ଼ିଆ କ୍ୟୁଟ୍‌ଟେ ପୁରା ହେଇଛେ ନାଇଁ? କେତେ ସୁନ୍ଦରଟେ ହେଇଛେ ଦେଖୁନ୍। संत स्वरूपाय नमः, श्री साई देवाय नमः। सच्चिदानंद साई देवाय नमः। ଇନେ ଥାଉନ୍ ବାବା, କାଲକି ଯାଇକିରି ପୂଜା କରବି। ତ ବାଜିଗଲାନ 11। ଆଉ ତଲକେ ଯାଇଥିଲୁ ଆଜି ବଜାର ବଇଛେ, ଆଜି ଶୁକ୍ରବାର, ବଜାର ବଇଛେ ବୋଇଲେ ମାଖନ୍ ଟିକେ ନେଇ ଯାଇଥିଲି, ଆଜି ଖଟା ରାନ୍ଧବି ଯେ। ଆଜି ଭାତ ଉହ୍ଲେଇ ସାରିଲିନ, ଆଜି ଜଲ୍ଦି ଉଠିଲି, ଗଧା ପଧା ବି ମୋର୍ ସଇଲାନ ଆଜି, ଭାତ ଅଲରେଡ଼ି ହେଇ ସାରିଲାନ ମୋର୍। ଇଟା ଖଟା ରାନ୍ଧବି ଯେ ମୂଲା ଆଉ ମାଖନ୍‌କେ ସିଝେଇ ଦେଇଛେ। କାଲକେ ଶନିବାର ବଜାର କର୍ମୁ, ଖାଲି ଲକା ଟିକେ ନେଇକି ଆସଲି, ଯାଇଥିଲି ଯେ ତଲକେ ଲକା ଟିକେ ନେଇକି ଆଇଲି, ଆଉ ମାଖନ୍ ଟିକେ ନେଇକି ଆସଲି। ଆଉ ଯାକ ସବୁ ପନିପରିବା ଅଛେ, କୁବି ଅଛେ, ଫୁଲକୁବି, ବନ୍ଧାକୁବି, ଟମାଟୋ ଅଛେ, ମିର୍ଚା ଖାଲି ସରି ଯାଇଥିଲା। ମିର୍ଚା ଟିକେ ଅଧିକା ୟୁଜ୍ ହଉଛେ କିନି ବୋଇଲେ ସରିଯାଇଥିଲା। କାହିଁ ଗଲା ଗାଁ ପୁଅ? କାଁ କରଛୁ? ଆ ଆ। ମୁଇଁ ଯେନ୍ ପୂଜା କରୁଛେଁ ନାଇଁ କାଁ, ଇ ସାଇ ମୂର୍ତ୍ତିଟା, ହେଟା ମୋର୍ ଭାଇ ଆନି ଦେଇଥିଲା ମତେ ପୁରୀରୁ। ହେଟା ବି ଚିନା ମାଟିର, ପୁରା ମାର୍ବଲର, ଚିନା ମାଟି ବୋଲଛେଁ। ବୋଇଲେ ହେଟା ନାଇଁ କାଁ, ମୋର୍ ପୁଅ ଥରେ ଯେନ୍ ପୂଜା କରୁଥିଲି, ତଲେ ଥୁଇଥିଲି ତ, ବୋଇଲେ କିନି ଇନେ ଯେନ୍ ପୂଜା କରୁଥିଲି, ଯେନ୍ ଇନେ ତଲେ ଥୁଇଥିଲି କିନି, ସେନୁ ପୁରା ଗୁଟେ ଆନିକି ମୋର୍ ପୁଅ ପୁରା ତଲେ ପକେଇଥିଲା ଯେ ତାକର ବେକ ଚୁନ୍ଦି ହେଇଯାଇଥିଲା ପୁରା। ବୋଇଲେ ମୁଇଁ ସେଦିନୁ ଭାବୁଥିଲି ମୂର୍ତ୍ତିଟେ ଆନବି, ମୂର୍ତ୍ତିଟେ ଆନବି ବୋଇଲେ ନାଇଁ ଆନୁଥିଲି। ତ ହେଟା ମୋର୍ ଭାଇ ମି ମାରି ଯେନ୍ ଫେଭିକ୍ୱିକ୍ ଅଟ ଇଏ କରିଦେଇଛେ ଆଉ ହେଟା ଜଏଣ୍ଟ କରିଦେଲା। ତଥାପି ପୂଜା କରୁଛେ, ନାଇଁ କରବାର କଥା ଯେହେତୁ ଭାଙ୍ଗି ଯାଇଛେ। ତ ନାଇଁ ଥାଇ ଯେହେତୁ ମୂର୍ତ୍ତା, ମୁଇଁ ହେଟା ପୂଜା କରିଦେଇଛେ, ହେଟା ଅଲଗେଇ ଦେବି ଆଉ ଏ ମୂର୍ତ୍ତିଟା ପୂଜା କରିବି। ଆ ଏ ପୁଅ, ଆ ଇଆଡ଼େ। ଶୀତ ଦିନେ କିନି ଖାଲି ଖରାରୁ କିଆଡ଼େ ଉଠ ଲେଖା ନାଇଁ ଲାଗ୍ବାକ, ପୁରା ଏନ୍ତା ଶୀତ କରୁଛେ ଯେ। ମୁଇଁ ତ ଖରା ଧୁମ୍‌ଟେ ତାପସି ସଥେ। ପୁରା ଖରାରେ ବଇଥା 24 ଘଣ୍ଟା ବୋଇଲେ ବି ଶୀତ ଦିନେ ବଇଥିସି ନ। ମୁଇଁ ଯେନ୍ ଝିଅ ଟାଇମ୍‌ରେ ବି ବଇଥିସି, ମୋର୍ ମା ଆରୁ ରାଗ୍ ହେଇଯାଇସି, ଖରାରେ ନ ଖାଲି ବଇଛୁ ବୋଲିକିରି। ମୁଇଁ ସେ ଭାତ ବି ଖାଇବି ଖରାରେ, ଜାଣା ବି କରବି ସେ ଖରାକ ହିଁ ନର୍ଦିବି ଖାଲି। ତ ଇଆଡ଼େ ଇଟା ଖଟା ବସେଇଥିଲି ବି ମୁଇଁ ସେ ବାବୁ ସାଙ୍ଗେ ଖଟନ୍ ହେନ ନ। ଆମର ଆକ୍ଚୁଆଲି ଆମର ଇନର କିନି ଜାଗାଟା ବଢ଼ିଆ ହେଇଛେ ଦେଖ। ଇଟା ଆମର କିଚେନ୍ ଘର କିନି, କିଚେନ୍ ଘର, ଇଟା ଡାଇନିଂ ହଲ୍‌ଟା। ଦେନ୍ ଇନୁ ଇଟା ପୁରା ମେଲା ଅଛେ ଦେଖ ପୁରା ଇନେ। ହେଲେ ମାନେ ଖରା ପୁରା ସବୁବେଲେ, ମାଲିକ ଘର ତାକର ଇଟା ବି ଘର କରିଦେଇଛନ୍। ତ ତାକର ଜାଗା ନା ବୋଲେ ସେମାନେ କପଡ଼ା ଲତା ତାକ ଫିନିକି ଶୁଖେଇ ଆଇସନ୍ ବି। ଯେନ୍ ଦିନ ଏମିତି କମଲ ପଲ କେଭେ ତ ଶୁଖେଇ ନାଇଁ ଆଇସନ୍। ଇଟା ତାକର କିଏ ମରି ଯାଇଛେ ତ ମିରିକିଟିଆ ହେଇଛନ୍ ବୋଇଲେ କିନି, ତ ଶୁଖାଇ ଆସିଛନ୍। ବୋଇଲେ ଖରା ଏଇନେ ପୁରା ସକାଳ ପାଇଲେ କରି ଆଗ ମୋର୍ କିଚେନ୍ କ ଖରା ଯିବା ପୁରା ଇନକି ହେଲା ଯିବା। ହେତେଗୁନୁ ଖଟଟେ ମିନେ ପାରସି, ଏଟା ମା ପୁଅ ଇନେ ପୁରା 5-4 ବଜା ତକ୍ ଇନେ ରହିସୁଁ, ଇନେ ଖା ପିଆ ଇନେ କରସୁଁ ଖରାରେ ହେଲା। ଆର୍ ଯାଇକରି 5 ବାଜଲେ ଯାଇକରି ସନ୍ଧ୍ୟା ହେଲେ ଯାଇକରି କିନ୍ତୁ ଖଟ ନେବି ଯାଇକି ଘରକେ। ଖଟ ନାଇଁ ଥାଇ ଏବେ, ଏଇଟା ଗୁଟେ ଖଟଟେ କରିଛୁ, କାହିଁ କି ବାହାରେ ଏମିତି ବସା ଉଠା କରବାର୍ ଲାଗି ବୋଲି, ବାବୁର ଲାଗି ବୋଲି। ବୋଇଲେ ଖରା ଏତ୍କି ଦିନ ଅଛେ କି ନି, ଇଟା ପୁରା ବଢ଼ିଆ ଲାଗ୍ସି, ଖରା ଲାଗି ବୋଲି ଭଲ୍ ଲାଗ୍ସି। ଏଇଟା ମାଲିକ ଘର ଟାଙ୍କି, ଆର୍ ଉପରେ ଆମ ଟାଙ୍କି ବସିଛେ ହେଲା, ଏକ୍ସଟ୍ରା ଏକ୍ସଟ୍ରା ଟାଙ୍କି ନ। ତ ଉପରକେ ଯିବାର୍ ଲାଗି ଏଇଟା ସିଢ଼ି, ଏଇଟା ବାବୁ ଚଘି ଯାଉଛେ ସିଢ଼ି କ ଯେ, ଏଇଟା ଆମେ ଦେଇ ଦେଇଛୁ ପୁରା ସେ ବ୍ୟାନର ଖାପି ଦେଇଛୁ, ପୁରା ଚଘି ଦେଇଛୁ ଉପରକେ ଯେ। ତ ଏନ୍ତା ଶୀତ କରୁଛେ କି ଇନେ ବଇ ବଇ କିନି ମୁଇଁ ଇଆଡ଼େ କାଁ ବସେଇଛେଁ ବି ଭୁଲି ଯାଉଛେଁ। ତ ଏଛେନ୍ ଖଟା ମୋର ଯେନ୍ ବସେଇଥିଲି, ତ ସିଝି ଯାଇଥିଲା ନ, ତ ଏଇଟା ଦେଇଦେଲି, ଯେନ୍ ଚାଉଲ ବାଟିଥିଲି କି ସେଟା ପକେଇଦେଲି ନ, ଦବଲା ହେଇଯା, ଟିକେ ପାନି ଦେଇଦେବି। ଆଜି ଖଟା ରାନ୍ଧିବି, ଆଜି ଶୁକ୍ରବାର ତ ଆଜି। କାଲ୍କି ବଜାର କର୍ମୁ ଆମେ, ଆଜି ଆଉ ବଜାର ନାଇଁ କରୁ। ତାର୍ ବାପା ତ ଆଜି ଡ୍ୟୁଟି ଯାଇଛନ୍, ଏତ୍କି ବେଲକ ଟାଇମ୍ ନାଇଁ ହୁଏ ଆମକୁ, ବେଲ୍ ବୁଡ଼େ ଯାଇକି କାଲ୍କି କର୍ମୁ। ମୋର୍ କେତେ ଆଶା ଥିଲା ମୂର୍ତ୍ତିଟେ ସାଇ ଶିରିଡ଼ିରୁ ଆନବି, କେଭେ ଆନବି, କେଭେ ଆନବି, କିଏ ଗଲେ ଆନଦେତା କିନି। ମୁଇଁ ତ କେଭେ ଯିବି କି ନାଇଁ ଯେ କେ ଜାନିଛେ। ଯିମୁ ବଲୁଛୁ ଦେଖିକିରି, ବାବୁ ଟିକେ ବଡ଼୍ ହେଲେ ଯିମୁ ବଲୁଛୁ, ଦେଖମା କାଁ ହଉଛେ ଯେ। ତ ଆଣ୍ଟି ହୁରେ ଏଇମାନେ ଯାଇସନ୍ ହେଲା, ସବୁ ବର୍ଷ ଲେଖାନ୍ ବର୍ଷକୁ ଥରେ କି 2 ବର୍ଷକୁ ଥରେ ଯାଇସନ୍ ଘର ଅନର୍। ତ ଏଟା ଗଲେ ଏଇଥର ବୋଇଲେ ମୁଇଁ ଆଣ୍ଟି କାଁ ଆନିଦେବି କାର ମା ବୋଇଲେ ଯେ, ମୁଇଁ ବୋଇଲି ଆଣ୍ଟି ମତେ କିଛି ପଛେ ନା ଆନିଦେବ, ମତେ ଆଗ ସାଇ ମୂର୍ତ୍ତିଟେ ଆନିଦେବ ବୋଇଲି। ଏନ୍ତା ହଉ ହଉ ଠିକ୍ ଅଛେ ବୋଇଲେ। ଆଉ ଆନି ଦେଇଥିଲେ, ସାଇ ମୂର୍ତ୍ତି ଆନିଦେଲେ ହେଟା, ଆଉ ବାବୁ ଲାଗି ଖେଲନାଟେ ଆନି ଦେଇଥିଲେ, ଆଉ ଭୋଗ ଆନି ଦେଇଥିଲେ। ଆମର୍ ଘରକ ବି ଭୋଗ ଦେବାର୍ ଲାଗି ଦେଇଛନ୍, ମୋର୍ ମା ଘରକେ, ଆଉ ସେନକି ବି। ତ ଗଲେ ଦୁହିନିକି ନେଇଦେବି ଭୋଗ। କାଁ ଦେଖୁଛୁ ରେ? ଭୋଲା ମେରି, ଭୋଲା ମେରି, ଭୋଲା ମେରି ଦେଖୁଛୁ? କାଁ ଦେଖୁଛୁ? ଭୋଲା ମେରି। ଲେସୁନ ବଟାଇ ଦେବି ଖଟା ଲାଗି। ଆଗ ଦେଖ, ସେ ଆଣ୍ଟି ଯେନ୍ ଆନି ଦେଇଥିଲେ, ଏଇଟା ସେ ଯେନ୍ ଶିରିଡ଼ିରୁ ଆନି ଦେଇଥିଲେ ଯେନ୍ ଉଡ଼ାଜାହାଜଟା, ପୁରା ଉଡ଼ୁଥିଲା ସେଟା ପୁରା, ଏଇଟା ଘିଚବ ବୋଇଲେ କିନ୍ତୁ ସେଟା ଉଡ଼ୁଥିଲା। ମୋର୍ ପୁଅ ଭାଙ୍ଗିକି ଛତି ଉଡ଼େଇ ଦେଲା ନ ଏଇଟା। ସବୁ ଜିନିଷ ଭାଙ୍ଗି ଦଉଛେ ରେ, ସବୁ ଜିନିଷ। କାଣା ହେ? ତ ଏତେ ଦୁଷ୍ଟ କାଁ ହେଲା ଯେ ହଉଛୁ? ଇ ବା, ବେଟାଟା କାଁ ରେ, କିଛି ନାଇଁ କହି ଜାନବାର୍ ଯେ। ଦାଦା ବଲ୍ ଦେ ତ, ଏ ଦାଦା, ଏ ଦାଦା ଯେ ଅଛନ୍ ରେ ଲାଇନ୍ ରେ, ଦାଦା ବଲ୍ ଦେ। ମାମା, ମାମା ବଲ୍ ଦେ। ଦାଦା, ମାମା ଟା ଖାଲି ଜାନଛେ। ଉଠି, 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 ଲେସୁନ ଉଠକାମା, ଖଟା ପଡିଯିମା, ଉଠି, ଉଠି ପୁଅ। ଇଟା ଗୁରା, ଇ ଗୁରା ଦେଖ, ତାର ତୁରାକୁ କେନ୍ତେ ବିଟା ଚାବି ଚୁବା ଦେଲାନ, ଟିକେ ବି ନାଇଁ ମାନବା ମୋର୍ ପୁଅ କେନ୍ତା ଯେ। ଛୁଆମାନେ ଏନ୍ତା ହେବେ ଯେ। ଇଏ ଅତି ଛୁଆ ହେଇଯାଉଛେ ମୋର୍ ଧନଟା, ମୋର୍ ଗେଲୁଟା, ମୋର୍ ସୁନାଟା, ମୋର୍ ସୁନା ବେଟା ପରେ। ଏ ଫର୍, ଏ ଫର୍ କାଣା? ଏ ଫର୍ କାଣା? A for apple. B for? B for କାଣା? C for car ସିନା। B for ball. C for car. ସେ କ୍ୟାଟ୍ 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 କରୁଛି। ମୋର୍ ଧନ ସବୁ ଜାଣୁଛି, ମୋର୍ ଗଧ। ଉଠି ବଇ ନା, ପଡ଼ିଯିବୁ ଧନ। ଉଠକେଇ ଦେସି ମୁଇଁ, ଖଟା ପରଜି ଦେବି ଲେସୁନ। ଲେସୁନ ଖାଇବୁ କେ? ଖାଇବୁ? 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 ହାଇ କରିଦେ ତ ପୁଅ। ଛି, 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 ଛି। ହାଇ କରିଦେ ତ ଇଆଡ଼େ। ଆମର୍ ବାବୁକୁ ବି ଥଣ୍ଡା ହେଇଯାଇଛେ, ମତେ ବି ଥଣ୍ଡା ହେଇଯାଉଛେ। ରାତି ଯାକ କାଲି ମୁଇଁ ନାଇଁ ଶୁଇ, ପୁରା ନାକ ଘେନ୍ ଘେନେଇକିରି ପୁରା କେନ୍ତା ଲାଗିଗଲା ଯେ। ଉଠ, ଦେଖ, ତାର ସୁଖୁ ସେ ଲଗେଇଦେଲା ଏ ଫର୍ ଆପଲଟା। ଛୁଛୁ ଟିଭି। ଇଏ ଯାହା କହିବା ତୁଇ ବି ତାହା କହିବୁ, ହେଲା? A for apple, B for, sorry. Double double କହୁଛେ ରେ ଏଥିରେ। ଦେଖ। ଏ ଶୁଖୁଆକେ ଦେଖ, ଧୁଇ ଦେଇଛେଁ। ଶୁଖୁଆରେ ପୁରା ଲଙ୍କା ଅଧିକା ପକାସି ମୁଇଁ, ଭଲ୍ ଲାଗ୍ସି। ଆଉ ଟମାଟୋ ଟିକେ ଅଧିକା ପକାସି ଦୁହିଟା। ଆର୍ ତାପରେ ବନ୍ଧାକୋବି ଆଉ, ସରି, ଏଇଟା କାଣା କି ଫୁଲକୋବି ଆଉ ଆଲୁକୁ ଭାଜବି। ଆଉ ଏଇଟା ଭାଜି ଦେସି। ଟମାଟୋ ପୁରା ବିଲି ଗଲା, ଏନ୍ତା କି ଶୁଖୁଆକେ ମିଶାଇ ଦେଲି ନ। ଶୁଖୁଆର ନା, ମୁଇଁ ମୋଡ଼ ଅଲଗାଇ ଦେସି, ମତେ ମୋଡ଼ ଭଲ୍ ନାଇଁ ଲାଗେ ଶୁଖୁଆ। ତ ଖାଲି ଲେଞ୍ଜ ଲେଞ୍ଜ ଟିକେ ରାନ୍ଧସି ଖାଲି। ତ ଏଇଟା ଟିକେ ହେଲେ ହେଇଗଲା ଆମର ଶୁଖୁଆ। ଆଉ ତ ମୁଇଁ ଆଲୁ ଆଉ ଫୁଲକୋବି ଟିକେ କାଟିଦେବି ଆଉ ଭାଜିଦେବି। ବାବୁର ଲାଗି ସୁସ୍ତା ବସେଇଦେବି ପ୍ରେସରରେ। ତ ହଉଥିବା, ଲାଷ୍ଟରେ ବସାବି। ତ ଦେଖୁନ୍ ସାଙ୍ଗମାନେ, ଏଇখানে ଆମେ ଏଇଟା ବସେଇ ଦେଇଛା କୋବି ଭଜା। ଏଥିରେ ଦେଇଦେବି ଏଖେନା ଟମାଟୋ। ବାବୁ ବି ଉଠଲାନ। ଫାଇନାଲି ମୁଇଁ ସବୁ ସାଙ୍ଗମାନେ ସାରିଲି, ସବୁ ରନ୍ଧା ବଢ଼ା, ବାବୁଟା ବି ହେଲାନ। ଖାଲି ଶୀତଲ ହେଲେ ତାହାକେ ଭାତ ଯୁଡ଼େ ଖୁଆବି। ଉଠଲାନ, ଯାଉଛେଁ ପାଇ କରିବି। ଠିକ୍ ରାନ୍ଧି ସାରିଲି, ଉଠଲା ବି। ଏଇଟା ତମର ଶୁଖୁଆ, ଏଇଟା ହଉଛେ ସେ ଖଟା, ଆଉ ଏଇଟା କିନି ବାଟିଛେଁ, ଧନିଆ ପତ୍ର ଚଟଣି ଟିକେ ବାଟିଛେଁ, ଆର୍ କୋବି ଭଜା, ଏଇଟା ବାବୁ ଲାଗି ଡାଲି, ମୁଗ ଡାଲି ଯେ। ତ ଯାଏସି, ମୋର୍ ପୁଅ କାନ୍ଦଲାନ, ପାଇ ଟିକେ କରସି। ଆ ଗୋ ଧନ। ଆସ ଗୋ, ଆଜି ନାଇଁ ଗୁଧା, କାଲି ଗୁଧା ହେଇଛେ, ଆଜି ଯାଉଛେଁ ଧୁଇ ଧୁଆ ଦେବି ଟିକେ ଖାଲି ଗୁଡ଼ ହାତ। ଥଣ୍ଡା ହେଇଯାଇଛେ ମୋର୍ ପୁଅକୁ ବି, ମତେ ବି ଥଣ୍ଡା, ତ ନାଇଁ ଗୁଧା ବାବୁକେ ଆଜି। ଆ। ଏଥର ବାପା ଆସିଲେ ତ ଏଇଟା ଖାଇବା ଲାଗି ମୁଇଁ ବାଢ଼ି ଦଉଛେଁ। ଏଇଟା ଦେଖ ଡାଲି, ବାବୁ ଲାଗି ରାନ୍ଧିଥିଲି। ତାପରେ ଦେଇଦେବି ଖଟା। ଖଟା ଏଇଟା। ତାପରେ ଦେଇଦେଲି ଶୁଖୁଆ, ତାପରେ ଦେଇଦେଲି ଭଜା। ତ ଆଜି ରେସିପିଟା ଏତ୍କି ଆମର। ଯଦି ସମସ୍ତଙ୍କୁ ଭଲ ଲାଗେ, please, please, please like, share, subscribe କରିଦେବେ। ରହିଲି, ବାଏ ବାଏ।